ଜୁହାର, ମୁଇଁ ଆପଣମାନଙ୍କର ବୀରେନ୍ଦ୍ର ପାଣ୍ଡେ। ମୁଖା ପ୍ରଡକ୍ସନ ଦ୍ୱାରା ଆୟୋଜିତ ହେଇଥିବାର ଆଜିର ଗୋଟେ ସ୍ୱତନ୍ତ୍ର କାର୍ଯ୍ୟକ୍ରମ ଆଜିର କୁନୁଆ। ଆଜିର କୁନୁଆ କାର୍ଯ୍ୟକ୍ରମରେ ଆମର ସାଙ୍ଗେ ଆଜି ଯୋଡ଼ି ହେଇଛନ୍ ବଲାଙ୍ଗୀର ଜିଲ୍ଲାର ଜଣେ ଗର୍ବ ଗୌରବ, ଲୋକକଳା, ଲୋକ ସଂସ୍କୃତି, ଲୋକନାଚକେ ଆଗକେ ବଢ଼ଉଥିବା ଗୋଟେ ଯୁବ ପ୍ରତିଭା ସୁଶ୍ରିତା ଗରୁଡ଼। ଆଜିର ପଡକାଷ୍ଟକେ ତମକେ ସ୍ୱାଗତ। କେନ୍ତା ଅଛ? ବଢ଼ିଆ ଅଛେ। ଆପଣ କେନ୍ତା ଅଛନ୍? ମୁଇଁ ବି ବଢ଼ିଆ ଅଛେ। ବଲାଙ୍ଗୀର ମାଏଟ୍ ଗୁଟେ ସୁନାର ମାଏଟ୍। ଏନେ ବହୁତଟେ ଅନୁଷ୍ଠାନ ଗଠନ ହେଇଛେ, ବହୁତଟେ ଅନୁଷ୍ଠାନ ଏନେ ଲୋକ ସଂସ୍କୃତି, ଲୋକ ପରମ୍ପରାକେ ଆଗକେ ବଢ଼ଉଥିବା, ଏନ ପାଏନ୍ ପବନ, ଝାର୍ ଜଙ୍ଗଲ ଥି ବଢ଼ିଥିବା ବହୁତଟେ କଳାକାର ଜନମ ହେଇଛନ୍। ତ ତମେ ବି ବଲାଙ୍ଗୀର ମାଟି ଜନମ ହେଇଛ, କେନ୍ତା ପ୍ରାଉଡ ଫିଲ୍ ଲାଗୁଛେ? କହି ନାଇଁ ହୁଏ, ଯେତେ ଖୁସି ଲାଗ୍ସି, ମାନେ ଶବ୍ଦ ନାଇଁ। ଇ ମାଏଟ୍ରେ ଏତେ କଳାକାର ଅଛନ୍, ଏତେ ମାନେ ମହାପୁରୁଷ ବି ଆମେ କହିପାରମା ତାହାକୁ। ବହୁତ କଳାକାର ଅଛନ୍, ବହୁତଟେ ବଡ଼ ବଡ଼ଖା ମାନ୍ତା ଗୁନ୍ତା ଲୋକ୍ ମାନ ବାକ୍ ଅଛନ୍, ଯେନ୍ଟା ଆମେ ନାଁ ବି ନାଇଁ ଧରି ପାରୁ, ସ୍ୱର୍ଗତ ବି ହେଇଗଲେନ ସେମାନେ। ବହୁତ ଗୁରୁ ଅଛନ୍, ବହୁତ ଗୁରୁଜନ, ଜ୍ଞାନୀ ଗୁରୁ, ମାନେ ବହୁତ ବହୁତ ଲୋକମାନେ ଅଛନ୍। ଲୋକନାଚ। ଆଜ୍ଞା। ପଶ୍ଚିମ ଓଡ଼ିଶାର ଲୋକନାଚ ବେଲେ ଆମେ ସମସ୍ତେ ଗର୍ବ ଅନୁଭବ କରସୁଁ। ଇନର ଲୋକନାଚ ଗଠନ ହେଇଥିବାର ଯାଇକରି ବିଶ୍ୱ ଦରବାରର ବି ପହଞ୍ଚି ପାରିଛେ। ସେଟା ଡାଲଖାଇ ହଉ, ରସରକେଲି, ମାଇଲାଜଡ଼, ଚୁଟକୁଚୁଟା, ଧାପ, ଗୁଡ଼କା, ଭଜନିଆ, ନଚନିଆ, ପଞ୍ଚରସି, ହୁମ ବୋଲ, ହୁମ ନନ, ସମକଟା ହେଲା, ବହୁତ ପ୍ରକାର ନାଚ ଅଛି। ଆଉ ଏନେ ଯେତ୍କି ଅନୁଷ୍ଠାନ ଲୋକ ସଂସ୍କୃତି, ଲୋକନାଚକେ ଭଲ ପାଉଛନ୍, ଏନେ ନଟରାଜ କଲା ପରିଷଦ ବି ଅଛେ ବଲାଙ୍ଗୀର ଜିଲ୍ଲାରେ, ସଂଯୋଗ କଲା ପରିଷଦ ଅଛେ, ଢୋଲମୁହୁରି କଲା ପରିଷଦ ଅଛେ, ନା ତମର ଗୋଟେ ଅନୁଷ୍ଠାନ ଅଛେ ଘୁଙ୍ଗୁରୁ କଲା ପରିଷଦ। ଏତ୍କି ଅନୁଷ୍ଠାନ ଲୋକନାଚକେ ଆଗକେ ନେବାର ମାଧ୍ୟମ ଭିତରେ ତମେ କେନ୍ତା ଦେଖସ ଲୋକନାଚକେ? ତମର ଅନୁଷ୍ଠାନ କେନ୍ତା ଦେଖସ? ବଢ଼ିଆ ପ୍ରୟାସ ଗୁଟେ ଗୁଟେ ଇଟା ଚାଲିଛେ। ବଢ଼ିଆ କ୍ୱେଶ୍ଚିନ୍ ଗୁଟେ କଲେ। ଇଟା ସମସ୍ତେ ଜାଣବାର କଥା ଯେ ଆମର ଯେନ୍ ଲୋକ୍ ନାଚ, ଯେନ୍ ଲୋକ୍ ବଜା, ଯେନ୍ ଲୋକ୍ ଗୀତ୍ ଅଛେ, ଯେନ୍ ଆମର କଳା ସଂସ୍କୃତି ଯାହା ଯାହା ପରମ୍ପରା ଅଛେ, ଯେନ୍ ଲୁକି ଯାଉଛେ, ଇଟା ଗୁଟେ ମାଧ୍ୟମ ହଉଛେ ଆମେ ଆମର୍ ପିଢ଼ି ଆମେ ଜାନବାର୍, ଆମର୍ ଆଗକେ ଯେନ୍ ପିଢ଼ି ମାନେ ଆଉଛନ୍, ସେମାନେ କେନ୍ତା କରି ଜାନବେ, ସେ ଗୁଟେ ପ୍ରୟାସ ଚାଲିଛେ। ସବୁ ମାନେ ସଂଗଠନ, ଆମର୍ ଗ୍ରୁପ ମାନକେ କହେବି ବହୁତ ବହୁତ ଧନ୍ୟବାଦ। ଇ ଟିମ୍ ମାନକେ ଆଗକେ ବଢ଼ଉନ୍। ଆଉ ଆମର୍ ଏନ୍ତା ପ୍ରତିଭା ମାନକେ, ମୁଇଁ ତ ନିଜକେ ମାନେ ପ୍ରତିଭା ବୋଲି ନାଇଁ କହେ, ଯେହେତୁ ମୁଇଁ ବହୁତ ଛୋଟ ଇ ଲାଇନରେ, ହୁଏତ କିଛି କିଛି ଶିଖୁଛେ, ଜାଣୁଛେ, କିଛି କହି ବି ପାରସି। ବାକି ଆମର୍ ଏନ୍ତା ଲୋକ୍, ଆମର୍ ଯୁବପିଢ଼ି ଇ ଲାଇନକେ ବହୁତ ଭଲସେ ଜାନି ପାରବେ ଇ ମାଧ୍ୟମରେ। ନାଚ ହଉ, ଗୀତ ହଉ, ହୁଏତ ଲୋକ୍ ବଜା ହଉ, ଲୋକ୍ ଡ୍ରାମା ବି ହଉ। ଗାଁ ମାନକେ ବହୁତ ବହୁତ ଜିନିଷ ମାନେ ଥିସି, ଯେନ୍ଟା ଆମେ ନାଇଁ ଜାନି ପାରୁ। ଇ ମାଧ୍ୟମରେ ପୁରା ସମସ୍ତେ ବଢ଼ିଆ ସେ ଜାନି ପାରବେ। ଆମର୍ ପଞ୍ଚବାଦ୍ୟ ଢୋଲ, ନିଶାନ, ତାସା, ମୁହୁରି, ଝାଞ୍ଜ, ତାର ଗୁଟେ ଯେନ୍ ଶବଦଟେ ଆଏସି। ଯେତେବେଲେ ଗୁଟେ ଅନୁଷ୍ଠାନ ନିଜର ପିନ୍ଧନ ପଟାର କତରିଆ ବନ୍ଧରିଆ ଟାଡ଼ବା ସୁତା ବଜା ଗଜା ଧରିକି ଯେତେବେଲେ ମଞ୍ଚକେ ଉଠସନ୍, ତ ଯେନ୍ ମାନେ ଲୋକ୍ ନାଚ ଉପରକେ ତମେ ନାଚବାର୍ ଲାଗି ମଞ୍ଚକେ ଆଏସନ୍, ତମେ ବି ଆସିଛ, ଏ ଲାଇନରେ ପୁରୁଣା ଆଏ, ତ କେନ୍ତା ପ୍ରାଉଡ ଫିଲ୍ କରସ? ହଜାର ହଜାର ଦର୍ଶକ ଥିସନ୍ ସାମନାରେ, ଆଉ ମଞ୍ଚରେ ଗୁଟେ ପ୍ରସ୍ତୁତ ହିସାବେ ଆସିଥିସୁଁ ଆମେ। ଏନ୍ତା ବି କିଛି ସମୟରେ ଆମେ ଦେଖିଛୁଁ ଯେ ଦୁର୍ଗା ମାର ଗୁଟେ ବି ଆକ୍ଟ ଆଏସି, ଯେନ୍ଟାକି ଘୁଙ୍ଗୁରୁ କଲା ପରିଷଦ କରି ଆସୁଛେ। ଭାଇ ଜିଉନ୍ତିଆ କରସି। ଭାଇ ଜିଉନ୍ତିଆ ଟାଇପର। ତାପରେ କୁଠି ଡାଲଖାଇ, ଆଉ ସେ ଉପରେ ବି କରସନ୍। ତ କେନ୍ତା ପ୍ରାଉଡ ଫିଲ୍ ଲାଗ୍ସି? ବହୁତ ଖୁସ୍ ଲାଗ୍ସି। ଆମର୍ କଳା ସଂସ୍କୃତିକେ ଆମେ ପ୍ରଦର୍ଶନ କରସୁଁ, ଲୋକ୍ ଆମକେ ବହୁତ ସୁନ୍ଦର ଗ୍ରହଣ କରସନ୍। ଆଉ ଚାହେସନ୍ କି ଆଉ ବଢ଼ିଆ ସେ ଦେଖମୁ। ହେଲେ ସମୟ ଅନୁସାରେ ସେମାନେ ବି ଉପଭୋଗ କରସନ୍, ଆଉ ଆମେ ବି ଦେଖିଥିସୁଁ। କହି ନାଇଁ ହୁଏ, ସେ ଜିନିଷ ଦେଖିଲେ ଆପଣ ଜାନବେ। ମାନେ ଆମର୍ କଳା, ଆମର୍ ସଂସ୍କୃତି, ଆମର୍ ବଲାଙ୍ଗୀର ବାସୀ ନୁହେଁ, ସାରା ବିଶ୍ୱ, ସାରା ଭାରତ ନେଇକରି ସାରା ବିଶ୍ୱରେ ବାଜୁଛେ ଆମର୍ ନାଚ ଗୀତ, ଆମର୍ କଳା ସଂସ୍କୃତି। ସଂସ୍କୃତି, ଆମର୍ ପରମ୍ପରା। ଆପଣ ଖାଲି ଲୋକ୍ ନାଚ କରସନ୍ କି ଲୋକ୍ ଗୀତ ବି ଗାଏସନ୍? ଲୋକ୍ ଗୀତ ବି ଗାଏସି। ତ ପଦେ ହେଇଯାଉ ଦର୍ଶକ ମାନଙ୍କର ଲାଗି। ନିଶ୍ଚୟ। ଆଚ୍ଛା, କେନ୍ ଗୀତ ଗାଇବି ଆପଣ କହୁନ୍? ଆମର ୱେଷ୍ଟର୍ଣ୍ଣ କଲଚର, ତାମାନେ ଲୋକ ସଂସ୍କୃତି, ଲୋକ ପରମ୍ପରାକେ ଯାଇଥିବା। ଯେହେତୁ ହଉ, ଠିକ ଅଛେ। ଏବେ ତ ବର୍ତ୍ତମାନ ଯାଇଛେ ନୂଆଖାଇ, ନୂଆଖାଇ ଉପରେ ଗୁଟେ ଗୀତ ଗାଇମି, ଯେନ୍ଟା କି ଗାଁ ମାନକି ଜୁହାର ଭାଇ ହେଇ ସାରିଲା ପରେ ଗାଁ ଖୁଲି ଯେନ୍ ଗୀତ ମାନେ ଗୁଆ ହଉଥିଲା, ସେତେବେଲେ ଗୁଟେ କହେସି, ଗୁଟେ ଗଅଁତିଆଟେ କହେସି ଗୁଟେ ଗଅଁତେନକେ କି, ଆରେ ଖଟେ ବସି ଅଛେ ଗହତିଆ ଅଜା, ଆଇ ସାଙ୍ଗେ ଥଟା ମଜା। ଆରେ ଖଟେ ବସି ଅଛେ ଗହତିଆ ଅଜା, ଆଇ ସାଙ୍ଗେ ଥଟା ମଜା। ଆରେ ମନେ ଭାଲୁ ଅଛେ ଜୁଆନ ଦିନର କଥା, ଆରେ ମନେ ଭାଲୁ ଅଛେ ଜୁଆନ ଦିନର କଥା। ନୂଆଖାଇ ଦିନେ ନାଚୁଥିତା ରେ ମୋର୍ ବୁଢ଼ୀ ପୁପୁଲି, ନୂଆଖାଇ ଦିନେ ନାଚୁଥିତା ରେ ମୋର୍ ବୁଢ଼ୀ ପୁପୁଲି। ଲୁକେ ଦେଖୁଥିତେ ରେ, ଲୁକେ ଦେଖୁଥିତେ, ଲୁକେ ଦେଖୁଥିତେ ରେ, ଲୁକେ ଦେଖୁଥିତେ। ଲୁକେ ଦେଖୁଥିତେ ଗାଁର୍ ଖୁଲି ରେ ମୋର୍ ବୁଢ଼ୀ ପୁପୁଲି, ଲୁକେ ଦେଖୁଥିତେ ଗାଁର୍ ଖୁଲି ରେ ମୋର୍ ବୁଢ଼ୀ ପୁପୁଲି। ନୂଆଖାଇ ତ ସରିଗଲା। ଆଚ୍ଛା, ଭେଟଘାଟର ଆସର ଯେନ୍ ଅଛି, ସତେ ଯେନ୍ତା ଗହଲି ଲଗେଇ ଦେସି, ଗାଁ ନୁ ସହର, ଛୁଆ ନୁ ବୁଢ଼ା, ଧନୀ ନୁ ଗରିବ, ଉସତ ଉସନାକିର ତିହାର ଆମର ନୂଆଖାଇ ତିହାର। କିନ୍ତୁ ଭେଟଘାଟ ଆଟଲେ ଗୋଟେ ଆକ୍ଚୁଆଲ ତାର ଗୋଟେ ରିଆଲିଟି ଜିନିଷ ଯେନ୍ ହଜି ଯାଇଥିବା ଲୋକ ସଂସ୍କୃତିକେ ଲୋକ ମନେ ପକେଇ ଦେସି। ହଁ। ଏନ୍ତା କି ଗୋଟେ ଗୋଟେ ଗାଁ କେ ଯଦି ଯିମା ବେଲେ ବଜା ଗଜା ଧରିକରି ବି ବହୁତ ନାଚ ତାମସା କରସନ୍। ପୁରା। ବଲାଙ୍ଗୀର ଜିଲ୍ଲାରେ ଲୋକ ଉତ୍ସବ ବେଲେ ପ୍ରାୟ ବହୁତେ ଜିଲ୍ଲାର ଲୋକ ଯାଏସନ୍। ବଲାଙ୍ଗୀର ଜିଲ୍ଲାକେ ଛାଡ଼ି କରି ଓଡ଼ିଶା ଭିତରେ କେତେ ଆଉ କେନ୍ କେନ୍ ଜାଗାରେ କାର୍ଯ୍ୟକ୍ରମ ମାନେ କରିଛନ୍? କିଛି ବାକି ନାଇଁ ନ, ସବୁ ସରି। ପ୍ରାୟ 30ଟା ଜିଲ୍ଲା ସରି ଯାଇଛି। ପୁରା, ହଁ। ଓଡ଼ିଶା ବାହାରକେ? ହଁ, ବାହାରକେ ଯାଇଥିଲୁ ଆମେ। ଦିଲ୍ଲୀ, ମୁମ୍ବାଇ ବି ଯାଇଛୁ, ମହାରାଷ୍ଟ୍ର, ଛତିଶଗଡ଼, କୋଲକାତା, ଯାଇଛୁ ହେନ୍ତା ପ୍ରାୟ ଜାଗା, ଆସାମ। ପ୍ରାୟ 10-12ଟା ବୁଲି ଦେଇଛୁ। ଷ୍ଟେଟ୍ ହେଇଯିବା। ଭୁଲି ବି ହେଇଯାଏସି ଯେତେ ଯାଏସୁ ଯେ। ହଁ, ହଁ। ତ ବଲାଙ୍ଗୀରର ଦର୍ଶକ, ଆଉ ଯେତେବେଲେ ଆମେ ଅଦର ଷ୍ଟେଟ୍‌କେ ଯାଉଛୁ, ସେମାନଙ୍କର କଥା ଭାଷା ବି ଅଲଗା, ତାଙ୍କର ଲୋକ୍ ନାଚ ବି ଅଲଗା, ଯେନ୍ତା କି ଆସାମର ବିହୁ ଅଛେ, ରାବା ଅଛେ, ଭୋରତାଲ ଅଛେ, ଆସାମର ଗୁଟେ ସେମାନେ ଯେନ୍ତା କରସନ୍। ତ ସପୋଜ ଆସାମକେ ତମେ ଯାଇଛ, ଆର୍ ଆମର ଇନ ଡାଲଖାଇ ପ୍ରେଜେଣ୍ଟ କରୁଛ। ତ ସେନର୍ ଲୋକେ କେନ୍ତା ହିସାବେ ତାର୍ ମାନେ ବାର୍ତ୍ତାଟେ ପହଞ୍ଚିବା ଯେ ନାଇଁ, ଆକ୍ଚୁଆଲ ବଲାଙ୍ଗୀର ଅଞ୍ଚଳରୁ, ଓଡ଼ିଶା ରାଜ୍ୟରୁ ଆସିଛନ୍, ତ ସେମାନେ ଡାଲଖାଇ ପ୍ରେଜେଣ୍ଟେସନ କରୁଛନ୍? ମାନେ ଆମେ ସେମାନକେ କେନ୍ତା କରି ଜଣାମା? ଜଣାମା। ଆମର ଜଣାବାକେ ନାଇଁ ପଡ଼େ, ଅଲରେଡି ଏବର ସିଚୁଏସନରେ ସେମାନେ ଜାନି ଗଲେନ। ଆମେ ଭେଟଘାଟ ପଡ଼ି ପଡ଼ି ସେମାନେ ଜାନି ଗଲେନ ଆମର ଡାଲଖାଇ କାଣା। ସେମାନଙ୍କର ଯେନ୍ତା କି ବିହୁ, ସେମାନେ ବି ଚାଷୀ ବେସିସରେ ତାକର ଚଲସି ନାଚଟା। ଆମର ହେନ୍ତା ଟାଇପର କିନ୍ତୁ ନୁହେଁ ସେ। ଆମେ ସେମାନକେ ପ୍ରେଜେଣ୍ଟ କରାସୁଁ କି ଭାଇ ବହେନର ସମ୍ପର୍କ ହଉଛେ ଡାଲଖାଇ ତିହାର, ଯେନ୍ଟା କି ଦଶରା ବେଲକେ ପୂଜା ହେଇଥିସି ଭାଇ ଜିଉନ୍ତିଆ, ତାର ଉଧେ ନାଚିଥିସି। ଅଷ୍ଟମୀ ତିଥି। ଅଷ୍ଟମୀ ତିଥିରେ। ନାନୀ ବହେନ ମାନେ ନିର୍ଜଲା ଉପାସ କରସନ୍ ଆଉ ଡାଲଖାଇଟା ନଚା। ନଚା ହେସି, ପ୍ରେଜେଣ୍ଟେସନ କରସୁଁ ଆଉ ବହୁତ ସୁନ୍ଦର କରି ସେମାନେ ବି ଗ୍ରହଣ କରିଥିସନ୍। ଆମର ବଜା, ପିନ୍ଧା ଉଢା, ସେ ଗୀତ ବାଜନାକେ ମାନେ ଶୁନବାର ଲାଗି ସେମାନେ ତରସୁଥିସନ୍। ବହୁତ ଖୁସି ଲାଗ୍ସି ଇଟା। ଆମର ଏରିଆରେ ତ ପସନ୍ଦ କରସନ୍, ବାହାରେ ବି ବହୁତ ପସନ୍ଦ କରସନ୍। ତ ଦଶରା ମାସ ବି ଆସିଛେ, ଦର୍ଶକ ମାନକେ ଡାଲଖାଇ ବଜେ ଶୁନା। ନିଶ୍ଚୟ। ଡାଲଖାଇ ରେ, ଡାଲଖାଇ ରେ, ଡାଲଖାଇ ରେ, ନନି ଡାଲଖାଇ ରେ, ଘଡ଼ି ମାରି ଉଦେ ଦଶରା ଜହ୍ନ। ଆର୍ କୁଆଁରୀ ଟୁକେଲ ମାନକର୍ ମନ ଛନ, ଘଡ଼ି ମାରି ଉଦେ ଦଶରା ଜହ୍ନ, କୁଆଁରୀ ଟୁକେଲ ମାନକର୍ ମନ ଛନ। ଫୁଲ ଫୁଟି କେଡ଼େ ସୁନ୍ଦର ଦିଶେ, ଫୁଲେ ଫୁଲେ ସଜା ହେଇଛେ ସତେ। 108 ଦୁବ ଚାଉଲ ଧରି, 108 ଦୁବ ଚାଉଲ ଧରି, ଡାଲଖାଇ ଦେବୀକେ ବନ୍ଦେଇ କରି, ଡାଲଖାଇ ଦେବୀକେ ବନ୍ଦେଇ କରି, କୁଆଁରୀ ଟୁକେଲ ମାନେ ଧନରେ, କୁଆଁରୀ ଟୁକେଲ ମାନେ ଧନରେ, ସତେକେ ଉପାସ କରି ମାକେ ସୁମୁରି, ଦଦା ଭାଇ ଲାଗି କେ ଡାଲଖାଇ ରେ। ବହୁତ ବଢ଼ିଆ, ସୁନ୍ଦର ଭାବେ ପରିବେଷଣ କଲେ। ମାଟିର ସଂସ୍କୃତି, ମାଟିର ପରମ୍ପରାର ଗୋଟେ ଅନନ୍ୟ ନାଚ ଡାଲଖାଇ, ଯେନ୍ଟାକି ଆମେ ସବୁବେଲେ ପ୍ରାଉଡ ଫିଲ୍ କରି କରି କହେସୁଁ। ଡାଲଖାଇର ଗୋଟେ ସ୍ୱତନ୍ତ୍ର ଇତିହାସ ଅଛି, ଯେନ୍ଟାକି ଡାଲଖାଇକେ ଛାଡ଼ିଦେଲେ ତମର ଅନୁଷ୍ଠାନ ଘୁଙ୍ଗୁରୁ କଲା ପରିଷଦ, ଆଉ କିଛି କରସ? ହଁ, ଆମେ ଢାପ୍ କରସୁଁ, ଦୁଲା ନଚା କରସୁଁ, ଦୁଲା ବିହା କରସୁଁ, ତାର ସାଙ୍ଗେ ଝୁମେର୍ କରସୁଁ, ପଞ୍ଚରସି ବି କରସୁଁ, ନୂଆଖାଇ ବି। ଘୁଡ଼କା। ଘୁଡ଼କା ବି କରସୁଁ। ତ ନିହାତି ଭାବେ ଆଉ ଗୋଟେ ଜିନିଷ ପଚରାବାର୍ କେ ଚାହେଁ ଯେ ଏବେ ବହୁତଟେ ଅନୁଷ୍ଠାନ ହେଇଗଲାନ, ଯଦି ହାରାହୁରି ଯଦି ଓଡ଼ିଶା ଭିତରେ ଦେଖମା, 4000ରୁ 4500, ଏକ୍ଜାକ୍ଟ ଯଦି ଧରମା 4300 ଅନୁଷ୍ଠାନ ଅଛନ୍। ତ ବହୁତଟେ କଳାକାର ମାନଙ୍କର ମନ ଭିତରେ ଗୋଟେ ଆଶଙ୍କା ରହିସି ଯେ ଆମେ ବହୁତଟେ ଷ୍ଟେଜ ପ୍ରୋଗ୍ରାମ ଯାଉଛୁ, ଆଉ ଏବେ ଯଦି ଦେଖମା, ଆଗୁ ଯେନ୍ ସମୟରେ କଳାକାର ମାନକେ ସମ୍ମାନ ଦଉଥିଲେ ଆଉ ଯେନ୍ ପେମେଣ୍ଟଟା ଦଉଥିଲେ, ଏବେ କିଛି ମାତ୍ରାରେ କମେଇ ବସଲେ, ସେ ଉପରେ କାଣା କହିବେ? ଏଟା ତ ମାନେ ଗୁଟେ ଟିମ୍ ବୋଲି ହେନ୍ତା ନାଇଁ ସେ, ଆମେ ସମ୍ମାନ ଉପରେ ଯେହେତୁ କହିଲେ, ସମ୍ମାନ ମିଲୁଛେ, ସବୁ କଳାକାରକେ ମିଲୁଛେ, କିନ୍ତୁ ଆମେ ବି ସେ ହିସାବରେ ରହିବାର ଅଛି। ଆମେ ଗୁଟେ ଯଦି ବି କଳାକାର ଆଉଁ, ଆମେ କଳାର ସମ୍ମାନ କର୍ମା ପହେଲା, ତାପରେ ଆମେ ଲୋକକେ ସମ୍ମାନ ଦେମା, ଆମର କଳାକେ ସମ୍ମାନ ଦେମା, ତେହେରୁ ଯାକୁର ଆମକେ ମିଲବା। ତାପରେ ପେମେଣ୍ଟ ଉପରେ କହିଲେ, ପେମେଣ୍ଟ ବି ଠିକ୍ ଗଭର୍ଣ୍ଣମେଣ୍ଟ ଦଉଛେ, ଯେତ୍କି ତାର୍ ମାନେ ଦେବାର, ଆଉ ଟିକେ ଦେବାର କଥା, ଗଭର୍ଣ୍ଣମେଣ୍ଟ ବୁଝବାର କଥା ସେଟା, ସେଟା ଟିକେ ହେଲେ ଭଲ୍ ହେତା। ଠିକ୍ ଠାକ୍ ହେନ୍ତା ଚାଲିଛେ। ଗୁଟେ ଟିମ୍ରେ ଯେତେବେଲେ ଗୁଟେ ସାଂସ୍କୃତିକ ଅନୁଷ୍ଠାନ ଗଠନ ହେସି, ମ୍ୟାକ୍ସିମମ୍ ଯଦି ହିସାବ କର୍ମା 15ରୁ 18 ଜଣ, ଗୁଟେ ଗୁଟେ ଅନୁଷ୍ଠାନରେ 25-30 ବି ହେଇଯାଏସନ୍। ଆଉ ଯେତେବେଲେ ପଇସାର କଥା ମୁଇଁ କହୁଥିଲି, ତ ବହୁତ ତାମାନେ କମ୍ ପ୍ରାଇସ୍ ଆର୍ଟିଷ୍ଟ ମାନକେ ଦେବାର୍ ଲାଗି ଚାହେଁସନ୍ ଆଉ ଡାକବାର୍ ଲାଗି ଚେଷ୍ଟା କରସନ୍। ଯେନ୍ଟାକି ହିସାବ ଯଦି କର୍ମା ବେଲେ ଗାଡ଼ି ଭଡ଼ା ଆଉ ଆର୍ଟିଷ୍ଟ ଖର୍ଚ୍ଚା ଯଦି ଦେଖମା ବେଲେ ଟୋଟାଲି ନାଇଁ ମିଲେ। ସବକେ ଯଦି ପେମେଣ୍ଟ କରି ଦିଆ ହେବା, ନାଇଁ ମିଲେ। ତ ଯେନ୍ ମାନେ ଅନୁଷ୍ଠାନ ଚଲଉଛନ୍, ଯେନ୍ଟାକି ଆପଣଙ୍କର ଗୁଟେ ଅନୁଷ୍ଠାନ ଅଛେ, କେନ୍ତା ମ୍ୟାନେଜ୍ କେନ୍ତା କରସନ୍? ହେସି, ହେନ୍ତା କମ୍ ବେଶୀ କରି କରି ହେସି। ମାନେ ଯେତ୍କି ଦରକାର ଆବଶ୍ୟକ ହେସି, ଗୁଟେ କଳାକାର ହିସାବରେ ମୁଇଁ କହୁଛେ। ଏବେ ଟିକେ ସିନିୟର ହେଲା ପରେ ମୁଇଁ ଚଲଉଛେଁ, ଆଗରୁ ମୁଇଁ ବି ଗୁଟେ କଳାକାର ଥିଲି, ମୁଇଁ ବି ଯାଉଥିଲି। ଯେତ୍କି ଦରକାର ସେତ୍କି ନାଇଁ ମିଲୁଥିଲା ଆଗରୁ। ଏବେ ଟିକେ ବଢ଼ିଛେ। ଗୁଟେ କଳାକାରକେ ଯଦି ତାର୍ ଷ୍ଟ୍ରଗଲକେ ଦେଖିକରି କହେବେ ବୋଲେ ସଠିକ୍ ନାଇଁ ମିଲସି। ଆମର୍ କଳାକେ ଆମେ ସମ୍ମାନ କରୁ, ସେ କଳାର ପଛେ ଆମକେ ସମ୍ମାନ ମିଲବା, ପେମେଣ୍ଟ କଥା ପଛେ, ପେମେଣ୍ଟ ଏଟା ଆଗକେ ନାଇଁ ଆସେ ଗୁଟେ କଳାକାରର। ତ ଏନ୍ତା ବି କିଛି କଳାକାର ଅଛନ୍, ଯେନ୍ କି ପୁରଖା କଳାକାର ମାନେ, ଯେନ୍ ମାନେ କି ତାମାନେ ଲୋକ ସଂସ୍କୃତି, ଲୋକ ପରମ୍ପରାକେ ଆଗକେ ବଢ଼େଇଛନ୍। ସରକାରୀ ସ୍ତରରୁ ଏନ୍ତା କିଛି ସିଷ୍ଟମ ଅଛେ, ଯେନ୍ଟା କି ସେମାନେ ଆଜ୍ଞା, ପୁରା ପେମେଣ୍ଟ ପାଉଛନ୍? ହଁ, ଅଛେ। ଇତାର ଉପରେ ଯଦି ଆପଣ ପଢୁଛନ୍ କି ଆପଣ ରିସର୍ଚ୍ଚ କରୁଛନ୍, ପଢ଼ବାକେ ଯଦି ଚାହେଁବେ ବୋଇଲେ CCRTରୁ ମାନେ ଜୁନିୟର ସ୍କଲାରସିପ୍ ମିଲସି, ସିନିୟର ବି ଫେଲୋସିପ୍ ମିଲସି। ଯେନ୍ ମାନେ ପଢ଼ବାକେ ଚାହେଁବେ ବି, ତାର୍ ମାନେ ଗଭର୍ଣ୍ଣମେଣ୍ଟ ପୁରା ଫୁଲ୍ ସପୋର୍ଟ ଦଉଛେ। ଆପଣ ଯଦି ଚାହେଁବେ, ଜୁନିୟରଟେ ଯେନ୍ତା କି ଆମର 10 ବର୍ଷରୁ 18 ବର୍ଷ ତକ୍ ସ୍କଲାରସିପ୍ ମିଲବା। ତେହେରୁ 18ରୁ 25, ଏଟା ବି ସିନିୟର ସ୍କଲାରସିପ୍। ତେହେରୁ 25ରୁ 40, ସେଟା ସିନିୟର ଫେଲୋସିପ୍। ଆଉ ଜୁନିୟର ଫେଲୋସିପ୍। ତାପରେ ସେନୁ ସିଆଡ଼କେ ଯେନ୍ ମାନେ ରିସର୍ଚ୍ଚ କରବେ ଇଥିର୍ ଉପରେ, ସେମାନକେ ବି ଫେଲୋସିପ୍ ମିଲସି, ପେମେଣ୍ଟ ମିଲସି, ରିସର୍ଚ୍ଚ କରବେ। ତାପରେ ତାର୍ ମାନେ ଆଗକେ ଏନ୍ତା ଧୀରେ ଧୀରେ ପ୍ରୋସେସ ମାନେ ଅଛେ। ରିସର୍ଚ୍ଚର କଥାଟେ କହିଲେ ଯେ ଏଛେନ୍ ଏନ୍ତା ବି କିଛି ଆର୍ଟିଷ୍ଟ ଅଛନ୍, ଯେନ୍ ମାନେ କି ପଶ୍ଚିମ ଓଡ଼ିଶାର ଯଦି ଲୋକନାଚ୍ କଥା କହମା, ବହୁତଟେ ଲୋକନାଚ୍ ଅଛେ। ଏନ୍ତା କିଛି ଆମର୍ କଳାକାର ମାନେ ଅଛନ୍, ଯଦି କାହାକେ ଯଦି ଡାଲଖାଇ ବିଷୟରେ ପଚରାମା, ବହୁତ ଲୋକର୍ ନେ ଜ୍ଞାନ ନାଇଁ ଥାଏ। ନାଇଁ କହିପାରସନ୍। ପଞ୍ଜରସି ଉପରେ ଯଦି କହେମା, ଏନ୍ତା କିଛି ଜନ୍ ନାଇଁ କହିପାରନ୍। କିନ୍ତୁ ଯଦି କେନେ ଯଦି ଡ୍ୟାନ୍ସ କମ୍ପିଟିସନ୍ ହଉଛେ, ଯେନ୍ ମାନେ ରିସର୍ଚ୍ଚ କରୁଛନ୍, ଯେନ୍ ମାନେ ଆକ୍ଚୁଆଲ ସେଟା ଗୁରୁ ଦାୟିତ୍ୱ ନେଇଛନ୍, ଆର୍ କଲା ସଂସ୍କୃତିକେ ଭଲ ପାଇକରି ଆଗକେ ବଢ଼ାବାର ଗୋଟେ ପ୍ରୟାସ କରିଛନ୍, ସେମାନକେ ବିଚାରକ ହିସାବେ ନାଇଁ ଡାକନ୍। କିନ୍ତୁ କିଏ ଯଦି ଇନଷ୍ଟାଗ୍ରାମ ରିଲ୍ସ ବନେଇଦେଲା, କିମ୍ବା କିଏ ଯଦି ଆମର୍ ଫୋକ୍ ଟିମ୍ରେ ନାଚିଦେଲା କିଛି ଦିନ, 10-15 ଥର, ଯାଇକରି ଜଜମେଣ୍ଟ ବସୁଛନ୍, ଯେନ୍ଟା କି ନୂଆ ନୂଆ ପିଢ଼ି ଯେନ୍ ମାନେ ଆସୁଛନ୍, ନାଚୁଛନ୍, ଏମାନେ ପଏଣ୍ଟ ଅଫ୍ ଭ୍ୟୁ ଦେଲା ବେଲକେ ମତେ କିଛିଟା ଲାଗ୍ସି, ଯେନ୍ଟା କି ଆମେ କିଛି ଜିନିଷ ହଜେଇ ହଜେଇ ଯାଉଛୁଁ ବୋଲି। ସେ ଉପରେ କାଣା କହିବେ? ଦେଖୁନ୍, ବର୍ତ୍ତମାନ ତ ସବୁ ଲାଇନରେ ଫୋନ ଏକା ମାଧ୍ୟମ ହେଇଯାଇଛି। ମାନେ ଡେଭଲପମେଣ୍ଟ ଉପରେ ଗଭର୍ଣ୍ଣମେଣ୍ଟ ସେଟା ଫୋକସ୍ କରୁଛେ ବି। ଆମେ ଠିକ୍ ଅଛେ, ଇନଷ୍ଟାଗ୍ରାମ ଯାହା ବି ମାସ୍ ମିଡିଆରେ ଅଛେ, ଏଇଟା ଗୋଟେ ଭଲ୍ ମାଧ୍ୟମ। ଯଦି ଭଲ୍ ୱେରେ ଦେଖିବେ, ଭଲ୍ ମାଧ୍ୟମ, ଆଉ ଯଦି ଆପଣ ୟୁଜ କରୁଛନ୍ ବୋଲେ ଖରାପ ୱେରେ କରବେ ବୋଲେ ଖରାପ। ନାଇଁ, ମୋର୍ କହିବାର ଉଦ୍ଦେଶ୍ୟ ହେଲା ଯେ ଆମେ ଯେତେବେଳେ ରିଲ୍ସ କରୁଛୁ, ଇନଷ୍ଟାଗ୍ରାମରେ ହେଲା କି ଫେସବୁକରେ ହେଲା, ଆମର୍ ଭିତରେ ସମୟ 30 ସେକେଣ୍ଡ ହେଲା କି ମିନିଟେ କି 1.5 ମିନିଟ ଭିତରେ ଥିସି। ଆମେ ସେ ଭିତରେ ହଲେ ହୁଲା ଦେଇକରି କି ନାଚି ନୁଚା ଦେଇକରି ପରଫର୍ମ କରି, କିନ୍ତୁ ଗୋଟେ ଆର୍ଟିଷ୍ଟ ଯଦି ପରଫର୍ମ କର, ମ୍ୟାକ୍ସିମମ୍ ଗୁଟେ ଗୀତ ଯଦି ପ୍ରାକ୍ଟିସ କରବା, 5ରୁ 7 ମିନିଟ ରହୁଛେ। ଆଉ ଯଦି ଗୋଟେ ଫୋକ୍ ଟିମ୍, ତାର ମାନେ ଗୋଟେ ଅନୁଷ୍ଠାନ ଯଦି ପରଫର୍ମ କରୁଛେ, ମ୍ୟାକ୍ସିମମ୍ 15ରୁ 20 ମିନିଟ ରହୁଛେ। ଯେନ୍ଟା କି ଆମକେ ଯଦି ଜଜ୍ କର୍ମା ବେଲେ ବହୁତ କଠିନ ହେ। ଯେନ୍ଟା କି ଏନ୍ତା ବି କିଛି ଲୋକ୍ ଯେନ୍ ମାନେ ବିଚାରକ ହିସାବେ ଡ୍ୟାନ୍ସ କମ୍ପିଟିସନ ମାନକେ ଯାଉଛନ୍, ଆମର କତରିଆ ବନ୍ଧରିଆ, ଟାଡ଼ାବା ସୁତା, ଛଲକା ଗୁଣର ପଏଁରି ବେଲେ କାଣା ନାଇଁ ଜାନବାର୍। ନାଇଁ ଜାନବାର୍। କିନ୍ତୁ ସେମାନେ ବସି ଦଉଛନ୍ ଓ କମେଣ୍ଟ ସେକ୍ସନ ଯେତେବେଲେ ଯିମା, ବହୁତ ଲୋକ୍ କହେସନ୍ ଯେ ତମର ନାଚ ବହୁତ ବଢିଆ ଥିଲା, କିଏ ଶିଖେଇଛେ, ଷ୍ଟେଜ କଭରିଂ ବଢିଆ ଥିଲା, ତମର ଲିପସିଂ ବଢିଆ ଥିଲା, ଆଉ ଟିକେ ପ୍ରାକ୍ଟିସ କର, ଆଗକେ ଯିବ। ଯେନ୍ଟା କି ଲାଗ୍ସି ଆମକେ ମାନକେ ବି, ଆମେ ଯେତେବେଲେ କାର୍ଯ୍ୟକ୍ରମ ମାନେ ଯାଉଛନ୍ ଯେ ଆମେ ହଜେଇ ଦଉଛୁଁ ଲୋକ୍ ସଂସ୍କୃତି। ଇଟା ସତ୍ କଥାଟେ କହିଲେ। ଆକ୍ଚୁଆଲି ଆମେ ହଜେଇ ଦଉଛୁଁ, ଆମେ ନିଜର ଦୋଷୀ ନିଜେ ଏକା। ଯଦି ବି ଜଜ୍ ମାନକେ ମୋର୍ ଗୁହାରି, ମାନେ ସିନିୟର ଆନ୍ ସେମାନେ, ମୁଁ ତ କିଛି ମାନେ କହି ନାଇଁ ପାରେ, ଗୁହାରି ଅନୁରୋଧ କରୁଛେଁ ସାର୍ ମାନେ, ଯେନ୍ ଜିନିଷ ଅରିଜିନାଲଟା ସେମାନକେ ପଚରୁନ୍, ମାନେ ପଚରାବେ ନି, କହିଦଉନ୍। ଗୁଟେ ଜଜ୍ ହେବେ କାଣା ପଚରାବାର ଲାଗି? ନାଇଁ, ସେମାନେ ନାଇଁ ଜାଣବାର କିଛି। ଛୁଆମାନେ ଡାନ୍ସ କରୁଛନ୍, ନାଇଁ ଜାଣବାର, ସେମାନକେ କହିଦଉନ୍ କି ଇଟା ଇଟା ଏ, ତମେ ଜାନ, ତେହେରୁ ଯାକୁ ତାର୍ ମାନେ ଆମେ ଆଗକେ ଜାଣି ପାରୁଁ। ବହୁତ ଛୁଆ ନାଇଁ ଜାଣି ପାରନ୍। ଆମେ ଜଜ୍ ହେଇଛୁଁ, କାଁ କରି ଆମେ ଜଜ୍? କିଛି ତ ଆମେ ଜାଣିଛୁଁ ବୋଲି ଜଜ୍ ହଉଛୁଁ। ଆମେ ଯେନ୍ ସେମାନକେ ନାଇଁ ପଚର, ସେମାନକେ କହିଦିଅ କି ଇଟା ଇଟା ଏ, କି ଇଟାକେ କତ୍ରିଆ ବଲସନ୍, ଇଟାକେ ବନ୍ଦରିଆ ବଲସନ୍, ଇଟାକେ କାନେ ପିନ୍ଧସନ୍, ଇଟାକେ ନାକେ ପିନ୍ଧସନ୍। ସେମାନେ ମାନେ ଗିଲ୍ଟି ଫିଲ୍ ନାଇଁ କରନ୍, ସେମାନେ ନାଇଁ କରନ୍। ସେମାନକେ କହିଦେବ କି ନାଇଁ, ଇଟା ଇଟା ଏ। ନେ ଜଜ୍ ମାନେ କହିଦେସନ୍ କି ଇଟା କାଣା କରୁଛ, ଇଟା କେନ୍ତା କଲ? ନେ ପ୍ରଶଂସା କରସନ୍, ଠିକ୍ ଅଛେ, ଭଲ୍ ପ୍ରଶଂସା କରସନ୍, କିନ୍ତୁ ତାର୍ ସାଙ୍ଗେ ତାହାକୁ ଜଣେଇ ଦିଅ ଯେ ଇଟା କାଣା କାଣା ପିନ୍ଧିଛ, ସେ ଛୁଆ ମାନେ ପୁରା ନାଇଁ ଜାନିଥ। ତେହେରୁ ଯାକର ଭଲ୍ ହେବା। ମଝିରେ ମୁଇଁ ପ୍ରୋଗ୍ରାମ ଯାଇଥିଲି ସୋନପୁର। ତ ସେନେ ଗୋଟେ ଜିନିଷ ଦେଖବାର୍ କେ ମିଲଲା ଯେ ସେମାନେ ଗୋଟେ ଆମର ଆଦିବାସୀ ସଂସ୍କୃତିରେ ଗୋଟେ ନାଚ ନାଚଲେ, ଯେନ୍ଟା କି ବସ୍ତା ପିନ୍ଧିକରି ଆସିଥିଲେ। ବସ୍ତା। ଜରି ବସ୍ତା ତାର ମାନେ। ଯେନ୍ଟା କି ମତେ ଲାଗଲା ତାର ମାନେ ଯେ ଯଦି ପଶ୍ଚିମ ଓଡ଼ିଶାର ଯଦି ଲୋକନାଚ ଭିତରେ ଯଦି ଖୁଜମା, ସେଟା ଆଦିବାସୀ ନାଚ ହଉ କିମ୍ବା ଘୁରକା ନାଚ ହଉ କି ଆଉ ଯେନ୍ ନାଚ ମାନେ ଅଛେ, କର୍ମା ହେଲା କି ଲହରଙ୍ଗା ହେଲା, ଯାହା ବି ଆମର ଲୋକ ନାଚ। କୁଇ ନାଚ ହେଲା, ଯେନ୍ଟା କି ଆଦିବାସୀ ସଂସ୍କୃତି ଟାଇପର। ଆଦିବାସୀ ନାଚ। ତ ମୁଇଁ କ୍ୱେଶ୍ଚନ କରିଥିଲି ସେମାନକେ, ତ ଏଟା କଷ୍ଟ୍ୟୁମଟା କେନ୍ତା ହିସାବେ ନେଲା ଯେ ସେମାନେ ବୋଇଲେ ଗୋଟେ ଜଙ୍ଗଲି ନାଚ। ଆଚ୍ଛା, ଜଙ୍ଗଲି ନାଚ ବୋଲେ। ଜଙ୍ଗଲି ନାଚ। ହଁ। ଯେ ଆପଣଙ୍କର ଅନ୍ଦାଜରେ, ଯେହେତୁ ଆପଣ ତ ବହୁତ ନାଚ ଉପରେ ଜାଣିଛନ୍, ଅଛେ ହେନ୍ତା କିଛି ନାଚ ଯେ ଜଙ୍ଗଲି ନାଚ କୁହାଯାଏସି? ଆକ୍ଚୁଆଲି ହେଟା ଜଙ୍ଗଲି ନାଚ ନେଇ ସେ, ଛୁଆମାନେ ଭଲସେ ନାଇଁ ଜାନି ପାରଲେ, ତାକର ଦୋଷ ନେଇ ସେ। ଆମେ ଯେହେତୁ ବଡ଼ ହେଇଗଲାନ, ସେମାନେ ବି କାହାନୁ ଶିଖିଥିବେ, ସେମାନେ ତ ଛୁଆମାନେ ପୁରା ନାଇଁ ଶିଖିଥିବେ। ଯେନ୍ ମାନେ ଶିଖଉଛନ୍, ସେମାନେ ବି ଜାନବାର କଥା ଯେ ଇଟାକେ ଇ ନାଚ ବୋଲସନ୍। ହେନ୍ତା କିଛି ନାଚ ନେଇ ସେ ଜଙ୍ଗଲି ନାଚ। ମାନେ ଜଙ୍ଗଲରେ ଯେହେତୁ ନାଚୁଛନ୍, ସେମାନେ ଭାବିଥିବେ ଜଙ୍ଗଲି ନାଚ ବୋଲିକରି, ଆଉ ମେନ୍ କଥା ହେଲା ଆମର୍ ନାଚ୍ ଉପରେ ମାନେ ପରିଧାନ ହେଲା ଇମ୍ପୋର୍ଟାଣ୍ଟ। ପରିଧାନ ମାନେ ଅଡିଏନ୍ସକେ ଜଣେଇ ଦେସି ଯେ ସେ କଷ୍ଟ୍ୟୁମରୁ ଇମାନେ କାଏଁ ନାଚ୍ କରବେ। ଅରିଜିନାଲଟା କରୁନ୍, କମ୍ ବେଶୀ ହେଇକରି ହଉ, କିନ୍ତୁ ଅରିଜିନାଲଟା ପିନ୍ଧବାକେ ଚେଷ୍ଟା କରୁନ୍, ଅରିଜିନାଲଟା ଦେଖାବାକେ ଚେଷ୍ଟା କରୁନ୍, ତେହେରୁ ଆର୍ ସୁନ୍ଦର ଲାଗ୍ବା ନାଚ୍। ଆଉ ଗୁଟେ ଜିନିଷ କହେମି, ଆମେ ତ ଅର୍ଣ୍ଣାମେଣ୍ଟସ ବିଷୟରେ ବି ଆଲୋଚନା କଲା, କତରିଆ, ବନ୍ଧରିଆ, ଟାଡ଼ବା ସୂତା, ବନା ମାନେ ବି କଟେ ହେସି। ବହୁତ ପ୍ରକାର ଡିଫରେଣ୍ଟ ଡିଫରେଣ୍ଟ ଟାଇପର ବନା ଅଛେ, ହାତେ କଟେ ହେସନ୍, ବ୍ୟାକ୍ ସାଇଡ୍ କଟେ ହେସନ୍, ପେଟ୍‌ରେ ବି କଟେ ହେସନ୍। କେନ୍ତା ଟାଇପର ବନା ରହେସି? କେନ୍ତା କେନ୍ତା ଟାଇପ ଅଛେ ବନା ମାନେ ଯେନ୍ତା କି? ବନା ମାନେ କେନ୍ତା, କେତେ ପ୍ରକାର? କେନ୍ତା ଚିତ୍ର ଟାଇପର? ହଁ, ଚିତ୍ର ଟାଇପର। ଅଧା ଲୋକ କାଁ ହେସି କି ଆସବେ, ନିଜର ବେଶଭୂଷା ପୋଷାକ ନେଇଯିବେ, ଆଉ ବନାସନ୍ ବୋଲିକରି କଲା ଚିତେ ହେଲା ବୋଇଲେ ଚିତେ ଦେସନ୍, ଯେନ୍ଟା କି ବୁଝଲି ନା, ବୁଝଲି। ତାର ମାନେ ବିଭିନ୍ନ ପ୍ରକାର ଟ୍ୟାଟୁ ଟାଇପର। ଟ୍ୟାଟୁ ଟାଇପର କଲା ହେଇଗଲା, ହେଇଗଲା। ହଁ, କଲା ଲେପି ଦେଲେ ତାର ନାଇଁ, ନାଇଁ, ହେନ୍ତା ଆକ୍ଚୁଆଲି ନାଇଁ ଥାଇ। ଏବେ କାଣା ହଉଛେ, ବନା ଉପରେ ଯେହେତୁ କହିଲେ, ବନା ହଉଛେ ଗୁଟେ, ଆଗରୁ କାଣା ହଉଥିଲା, ଗୁଟେ ନାରୀର ସୌନ୍ଦର୍ଯ୍ୟ, ଗୁଟେ ପୁରୁଷର ସୌନ୍ଦର୍ଯ୍ୟ ବଢଉଥିଲା ଗୁଟେ ବନା। ଯେନ୍ତା କି ବୁଆସେନ୍ ମାନେ ଗୁଟେ ଦେଖି ଯିବେ ବୋଇଲେ ଗୁରି ବୁଆସେନ୍‌ଟେ ହେଇଛେ କି କଲା ବୁଆସେନ୍ ହେଲେ ବି ତାର ବନାକେ ଚିହ୍ନିଥିବେ। ସେ ବନା ମାନେ କାଣା କାଣା ଥିଲା, ଯେନ୍ତା କି ମହାଲକ୍ଷ୍ମୀ ପାହା ଥିଲା, ଯେନ୍ତା ଆମର କାଣା ବୋଲସନ୍, ଚଣ୍ଡୀ ପତର ଥିଲା, ତେହେରୁ ଯେନ୍ ମାନେ ନା ଗୁଥେଇ ହଉଥିଲେ ତ ଏବେ ସେଟା ଟିକେ ଡେଭଲପ ହେଲା ପରେ ନା କରି ହଉଥିଲେ। ତାର ସାଙ୍ଗେ ଥିଲା ଆମର ପଛାଡ଼େ କାଟି ହଉଥିଲେ, ଯେନ୍ତା ହାରମାଲି ବି ନେ ପଛାଡ଼େ ବି। ଆଉ ଗୁଟେ, ବନା ଯେହେତୁ କହିଲେ ମୁଇଁ କହି ଦଉଛେଁ, ଗୁଟେ ତାର ଉପଚାର ବି ହିସାବରେ ବି ନଉଥିଲେ, ଯେନ୍ତା କି ଅଟା ଯଦି ପେନ୍ ହେଲା, ସେନେ ବି ବନା ବନଉଥିଲେ, ଅଟାରେ ବି, ପୁଅ ମାନେ ବି। ଆଉ ସେଟା କାମ ଦଉଥିଲା କହେସନ୍। ପୁରା ତ ଡିଟେଲ ମୁଇଁ ନାଇଁ କହିପାରେ, ହେନ୍ତା ହେନ୍ତା ଜିନିଷ ମାନେ ବି କରୁଥିଲେ ବନା ଉପରେ। ନିହାତି ଭାବେ, ଯେନ୍ ସଂସ୍କୃତି ପରମ୍ପରା ହଜି ଯାଉଛେ, ଅତି ସୁନ୍ଦର ଭାବରେ ଆମକେ ବାର୍ତ୍ତା ପ୍ରଦାନ କରିଛନ୍। ବଲାଙ୍ଗୀରର ଦର୍ଶକ, ଆଉ ଆପଣ ଯାଇକରି ପୂର୍ବ ଓଡ଼ିଶା, ଯେନ୍ଟାକି ଆମର ପଶ୍ଚିମ ଓଡ଼ିଶା ଗୋଟେ ଦର୍ଶକ ଗୋଟେ ଥିସନ୍, ଆଉ ସେଟା ଯାଇକରି ଆଉ ଗୋଟେ ଜାଗାରେ ଆମେ ପରଫର୍ମ କରୁଛୁ, ହୁଏତ କିଛି ପରିମାଣରେ କହେବାର୍ ମାନେ ହେଲା ଯେ ଆମେ ଲୋକ ଉତ୍ସବ ଛାଡ଼ିକରି ଏନ୍ତା କି କିଛିଟା ଜାଗା କଂସ ଦରବାର ମାନେ ବି ହଉଛେ। ଯେନେ ସେନେ ବେଶ କରି ମହାରାଜକେ ବହୁତ ପ୍ରାୟୋରିଟି ଦେସନ୍। ଆଉ ଆର୍ଟିଷ୍ଟ ମାନେ ଯଦି କିଛି ଭୁଲ ଭଟକା କଲେ ମହାରାଜ ନ ଦଣ୍ଡ ବି ମିଲସି। ନିଶ୍ଚୟ। ଯେନ୍ତା କି ବରଗଡ଼ ଧନୁଯାତ୍ରାରେ କିଛି ବି ମିଷ୍ଟେକ୍ ହେଲେ କହିଦେସନ୍, ଆଉ ସେ ଦଣ୍ଡ ତାର ମାନେ ଆମେ ଗ୍ରହଣ କରବାର କଥା ବି କରସୁଁ ବି। ତ ସେନେ ଯେନ୍ ଲୋକ ସଂସ୍କୃତି, ଲୋକ ପରମ୍ପରାଟା ପ୍ରେଜେଣ୍ଟେସନ କରସନ୍, ସତେ କିଛି ଭୁଲି ଯାଇଥିସନ୍ କି ମହାରାଜକେ କମି ଲାଗିଥିସି ଯେ ସେନେ ମହାରାଜ ଦଣ୍ଡ ଦେଇଦେସନ୍ କଳାକାର ମାନେ? ଏକ୍ଚୁଆଲି କାଣା ହେସି, ସମସ୍ତେ ତ ମାନେ ଭୁଲ ଭାଲ ହେସି, ଠିକ ଅଛେ, ଘାଏ ଘାଏ ମାହୋଲରେ ବି ଘାଏ ଘାଏ ଭୁଲି ବି ହେଇଯାଏସି। ସେ ଜିନିଷକେ ଧରି ପକାସନ୍, ଯେହେତୁ ଆମର ଏରିଆର ମହାରାଜ ଥିସନ୍, ଫଟାକ ସେ ଧରି ଦେସନ୍। ଆଉ ଦଣ୍ଡ ମାନେ କାଣା, ସେ ଗୁଟେ କହେସନ୍ ସୁଧର ବୋଲି, ଆଉ ସତେ ଆଉ ଦଣ୍ଡ ଦେବେ କେଁ, ହେନ୍ତା ଟାଇପର। ତ ନିହାତି ଭାବେ ଆମର୍ ସାଙ୍ଗେ ଆଜି କାର୍ଯ୍ୟକ୍ରମରେ ଯୋଡ଼ି ହେଇଥିଲେ ସୁଶ୍ରିତା ଗରୁଡ଼। ଅଞ୍ଚଳର ଲୋକ ସଂସ୍କୃତି, ଲୋକ ପରମ୍ପରାକେ ଆଗକେ ବଢ଼ଉଛନ୍। ସୁନ୍ଦର ଭାବରେ ଆମକେ ବାର୍ତ୍ତା ପ୍ରଦାନ କଲେ। ଲୋକ କଲା, ଲୋକ ସଂସ୍କୃତି ଏନ୍ତା ଯଦି ପ୍ରତିଭାମାନେ ଥିବେ, ସବୁବେଲେ ଆଗକେ ବଢ଼ୁଥିବା। ଆଉ ଅଞ୍ଚଳର କଲା ସଂସ୍କୃତି ଅଞ୍ଚଳରେ ରହେବାର ସାଙ୍ଗେ ସାଙ୍ଗେ ବିଶ୍ୱ ଦରବାରକେ ପହଞ୍ଚୁଥିବା। ତ ବହୁତ ବହୁତ ଧନ୍ୟବାଦ ଆଜିର କାର୍ଯ୍ୟକ୍ରମରେ ଆପଣ ଯୋଡ଼ି ହେଇଥିବାର ଲାଗି। ଆଉ ଗୋଟେ ନେକ୍ସଟ ଆମେ ଫେର୍ ଭେଟମା ଆଉ ଗୋଟେ ସ୍ୱତନ୍ତ୍ର କାର୍ଯ୍ୟକ୍ରମ ସାଙ୍ଗେ, ଆଉ ଗୋଟେ ନୂଆ ଏପିସୋଡ ସାଙ୍ଗେ, ଆଉ ଗୋଟେ ନୂଆ ଅତିଥି ସାଙ୍ଗେ। ତ ଏତ୍କି ବେଲ ତକ୍ ଆପଣମାନେ ଆମକେ ଦେଖୁଥିବାର ଲାଗି, ଭଲ ପାଉଥିବାର ଲାଗି ବହୁତ ବହୁତ।